ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। Welcome to my channel. ମୁଇଁ ଆଜି ଆପଣମାନକର୍ ଲାଗି ନେଇକରି ଆସିଛେଁ ପାଲକ୍ ପନିରର ରେସିପି, ଯେନ୍ଟା ବହୁତ କମ୍ ଅଏଲ୍‌ରେ ପୁରା ରେଷ୍ଟୁରାଣ୍ଟ ଷ୍ଟାଇଲ୍ ଆମେ ଘରେ କେନ୍ତା ବନେଇ ପାରମା। ତ ଫିର୍ ଚାଲୁନ୍ ଦେଖମା। ଦେଖୁନ୍, ପହଲା ମୁଇଁ ପାଲଙ୍ଗ ନେଇଛେଁ। ଇଟା ମୁଇଁ 350 ଗ୍ରାମ ପାଲକ୍ ନେଇଛେଁ, ଆଉ ଗୁଟେ ବଡ଼୍ ଟମାଟର ନେଇଛେଁ, ଯେନ୍ଟା କି ମୁଇଁ ପାନିରେ ଟିକେ ନୁନ୍ ଦେଇକରି ବଏଲ୍ କରିଦେମି। ତାପରେ ଦେଖୁନ୍, ତାପରେ ଇଟା ମୁଇଁ ସବୁ ଇନଗ୍ରିଡ଼ିଏଣ୍ଟସ୍ ନେଇଛେଁ। ପନିରକେ ମୁଇଁ ଟିକେ ଫ୍ରାଏ କରିଦେଇଛେଁ, ଯେନ୍ଟା କି ବହୁତ ସଫ୍ଟ ହିସାବରେ ଫ୍ରାଏ କରମି, ବେଶୀ ନାଇଁ, ତାକି ଯେନ୍ ମସଲାଟା ଭିତରକେ ଭଲ୍ କରି ଭେଦବା, ମାନେ ମୁଇଁ କମ୍ ଫ୍ରାଏ କରିଛେଁ। ପୁରା କମ୍ ଭାବେ, ବେଶୀ ଫ୍ରାଏ ନାଇଁ କରି। ଦେଖୁନ୍, ଏନ୍ତା ସଫ୍ଟ ରହେବାର୍ କଥା, ଯେନ୍ଥିର୍ ଲାଗି କି ଆପଣଙ୍କର ମସଲାଟା ଭିତରକେ ଭେଦବା। ପିଆଜ ନେଇଛେଁ, ଗୁଟେ ବଡ଼୍ ପିଆଜ ଗୁଟେ ନେଇଛେଁ, ଆଉ ଯଦି ନେବେ ଆପଣ ମିଡ଼ିୟମ୍ ସାଇଜ୍ ଯୁଡ଼େ ନେବେ। ଇଟା ସେ ବଏଲ୍ଡ ଟମାଟର ଆଏ, ଆଉ ଦୁଇ ଚାରଟା କାଜୁକେ ଏଥି ମୁଇଁ ପେଷ୍ଟ କରିଦେଇଛେଁ। ଟମାଟରର ଛିଲକା କାଢ଼ି କରି ପେଷ୍ଟ କରବେ। ତାପରେ ଦେଖୁନ୍, ମୁଇଁ ଇନୁ ଅଦା, ଲେସୁନ୍ ଆଉ ଶୁଖା ମିର୍ଚାର ପେଷ୍ଟ ନେଇଛେଁ। ଦୁଇଟା ଶୁଖା ମିର୍ଚା, ଚାର୍ ପାଞ୍ଚଟା କୋଲ୍ ଲେସୁନ୍ ଆଉ 1 ଇଞ୍ଚ ଅଦା। ଇଟା ମୁଇଁ ଯେନ୍ ପାଲକ୍ ଥିଲା, ହେଟାକେ ମୁଇଁ ପୁରା ପେଷ୍ଟ କରିଦେଇଛେଁ। ତାପରେ ମୁଇଁ ଡ୍ରାଏ ମସଲା ନେଇଛେଁ ଇନୁ। ଦେଖୁନ୍, ହଲ୍ଦି ଗୁଣ୍ଡ, ମିର୍ଚା ଗୁଣ୍ଡ, ଜିରା ପାଉଡର, ଧନିଆ ପାଉଡର, ଗରମ ମସଲା ଆଉ ଟିକେ ଆମଚୁର ପାଉଡର। ଠିକ୍ ଅଛେ, ଫିର୍ ଚାଲୁନ୍ ଦେଖମା ନେକ୍ସଟ ପ୍ରୋସିଜିଅର। ଦେଖୁନ୍, କଢ଼େଇରେ ମୁଇଁ କେତେ କମ୍ ତେଲ୍ ଦେଇଛେଁ। ଇଟା ମୁଇଁ ଦେଇଛେଁ ଗୁଟେ ଆଉ ଟିକେ ବାଗି ଚାମଚ ତେଲ୍। ତାପରେ ମୁଇଁ ଏଥିରେ ଜିରା ଆଉ ତେଜପତରକେ ଫୁଟେଇ ଦେମି। ଦେଖୁନ୍, ତାପରେ ମୁଇଁ ଏଥି ଆଡ଼୍ କରିଛେଁ ଯେନ୍ ପିଆଜ କାଟିଥିଲି ହେଟା। ଆମେ ପିଆଜ ମସଲାରେ ନା ବାଟୁ, ପିଆଜକେ ସବୁ ଇଟା ଆମେ ଏଥି କଟା ହିଁ ଦେମା, ଯେନ୍ଥିର୍ ଲାଗି କି ତାର ଗ୍ରେଭି ବି ବହୁତ ବଢ଼ିଆ ହେସି ଆଉ ସ୍ମେଲ୍ ନାଇଁ ରହେ। ଦେଖୁନ୍, ପିଆଜ ମୋର୍ ଭାଜି ହେଇଯାଇଛେ ଲାଲ୍ କରିରି। ଇହାଦେ ମୁଇଁ ଯେନ୍ ଅଦା, ଲେସୁନ୍ ଆଉ ଶୁଖା ମିର୍ଚାର ପେଷ୍ଟ, ହେଟାକେ ମୁଇଁ ଏଥି ଆଡ଼୍ କରମି। ଭଲ୍ କରି ଆମେ ମସଲାକେ ଟିକେ ଭାଜି ଦେମା, ତାର୍ ଟିକେ କଞ୍ଚା ସ୍ମେଲ୍ ଗଲା ତକ୍। ଦେଖୁନ୍, ମୋର୍ ମସଲା ଇନୁ ଭାଜି ହେଇଯାଇଛେ। କଢ଼େଇରେ ତେଲ୍ ଦେଖୁନ୍ ବିଲକୁଲ ନାଇଁ। ବହୁତ ହି ହେଲ୍ଦି ରେସିପି ଆଏ, ଯେନ୍ ମାନେ ଡାଏଟ୍ କରୁଛନ୍ ସେମାନେ ବି ଇଟା ଖାଇ ପାରବେ। ବହୁତ ହି ବଢ଼ିଆ, ହେଲ୍ଥ ଲାଗି ବହୁତ ହି ବଢ଼ିଆ, କାହିଁନା ପାଲକ୍ ଅଛେ ଏଥି। ତ ଦେଖୁନ୍, ଯେତ୍କି ଡ୍ରାଏ ମସଲା ଥିଲା ସବୁକେ ମୁଇଁ ଏଥି ଇହାଦେ ଆଡ଼୍ କରି ନେଇଛେଁ। ମୁଇଁ ଏଥି ନୁନ୍ ବି ଆଡ଼୍ କରି ନେଇଥିଲି। ତ ଦେଖୁନ୍, କେତେ କମ୍ ତେଲରେ ଆମେ କେନ୍ତା ବଢ଼ିଆ ରେସିପି ବନେଇ ପାରମା। ତାପରେ ମୁଇଁ ଏଥିରେ ଟିକେ ବାଗିର୍ ହାଲକା ପାନି ଆଡ଼୍ କଲି, ମସଲା ନାଇଁ ଲାଗେ ବୋଲିକରି। ତାପରେ ଆମେ ଏଟାକେ କଷିଦେମା ଭଲ୍ କରି। ଦେଖୁନ୍, ମୋର୍ ମସଲା ପୁରା କଷି ହେଇଯାଇଛେ, ତେଲ୍ ପୁରା ଯେତ୍କିଟା ଛାଡ଼ି ଯାଇଛେ। ଆଉ ଇହାଦେ ଆମେ ଯେନ୍ ପାତଲଘଣ୍ଟା ଆଉ କାଜୁର ପେଷ୍ଟ ବନେଇଥିଲା, ହେଟାକେ ମୁଇଁ ଏଥି ଆଡ଼୍ କରି ନେଇଛେଁ। ଭଲ୍ କରି ଆଡ଼୍ କରିନେଲି। ତାପରେ ଆମେ ସବୁକେ ମିଶେଇ ଦେମା। ବେଶୀ ଟାଇମ୍ ଇଟା କଷା ନାଇଁ ଲାଗେ, କାହେଲେ ଯେ ପାତଲଘଣ୍ଟା ଅଲରେଡ଼ି ଆମେ ସିଝେଇ ନେଇଥିସୁଁ ଆଘରନୁ, ବେଶୀ ଟାଇମ୍ ଇଟାକେ ଆମେ ନାଇଁ କଷୁଁ। ଇହାଦେ ମୁଇଁ ଯେନ୍ ପାଲଙ୍ଗ ଶାଗର ଯେନ୍ ପେଷ୍ଟଟା ରଖିଥିଲି, ହେଟାକେ ମୁଇଁ ଏଥିରେ ଦେଇଦେମି। ସବୁକେ ଭଲ୍ କରି ମିକ୍ସ କରିଦେମା। ଦେଖୁଛନ୍ ତ କେତେ କମ୍ ତେଲରେ କେତେ ବଢ଼ିଆ ହଉଛେ। ଆଉ ବିଶ୍ୱାସ କରୁନ୍, ବହୁତ ହି ଟେଷ୍ଟି ଲାଗୁଥିଲା ବି। ଭଲ୍ କରି ଆମେ ଏଟା ମିକ୍ସ କରିନେମା। ଇ ରେସିପିକେ ଢପା ନା ଲାଗେ। ତାପରେ ଦେଖୁନ୍, ମୁଇଁ ଇନୁ ପନିରକେ ଆଡ଼୍ କରିନେଲି, ମାନେ ସେ ପନିର ଆଡ଼୍ କରବାର କ୍ଲିପ୍‌ଟା ମୋର୍ ମିସ୍ ହେଇଗଲା, କିଛି କଥା ନାଇଁ, ଇନୁ ମୁଇଁ ପନିରକେ ତାର୍ ପରେ ହିଁ ଆଡ଼୍ କରିଛେଁ। ଯଦି ଆପଣ ପନିର୍କେ କମ୍ ଛାନଲେ ଆପଣ ଟିକେ କଞ୍ଚାଲିଆଟା ଭଲ୍ ନାଇଁ ଲାଗେ। ତ ଆପଣ ସେଟାକେ ଭଲ୍ କରି ଡିପ୍ ଫ୍ରାଏ କଲା ପରେ ଗରମ ପାନିରେ ଟିକେ ନୁନ୍ ଦେଇକରି ପକେଇଦେବେ, ତାକି ସେଟା ସଫ୍ଟ ହେଇଯିବା। ତାପରେ ଆପଣ ଏଥି ଆଡ଼୍ କରବେ। ହାର୍ଡ଼ ପନିର୍ ଆଡ଼୍ ନାଇଁ କରବେ। ତ ଦେଖୁନ୍, ରେଡ଼ି ହେଇଗଲା ମୋର୍ ପାଲକ୍ ପନିର୍। ମୁଇଁ ଟିକେ ବାଗିର୍ କ୍ରିମ୍ ଦେଇ ଦଉଛେଁ ଉପରେ, ଗାର୍ନିଶ୍ କରି ଦଉଛେଁ। ବହୁତ ବଢ଼ିଆ ରେସିପି, ବହୁତ ଟେଷ୍ଟି ରେସିପି ଥିଲା। ଆପଣମାନେ ବି ଘରେ ଟ୍ରାଏ କରୁନ୍ ଆଉ ମତେ କମେଣ୍ଟ ସେକ୍ସନରେ ଜରୁର ବତାବେ କି କେନ୍ତା ଲାଗଲା। ଠିକ୍ ଅଛେ, ମୁଇଁ ଫେର୍ ଆସ୍ମି ଆଉ ଗୁଟେ ନୂଆ, ଆଉ ଗୁଟେ ହେଲ୍ଦି ରେସିପି ନେଇକରି। ତେବେ ମୋର୍ ଚ୍ୟାନେଲ୍କେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ଠିକ୍ ଅଛେ ଫେର୍, ବାଏ।